ହାଏ ଫ୍ରେଣ୍ଡସ୍, ନମସ୍କାର। Welcome back to my channel. ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ଯେ ବହୁତ ହି ବଢ଼ିଆ ଥିବ ଆଉ ମୁଇଁ ବି ଭଲ୍ ଅଛେଁ। ତ ଆଜି କିନି ବନାମି ମୁଇଁ ଗୁଟେ ବଢ଼ିଆ ମସ୍ତ ନୂଆ ରେସିପି ଗୁଟେ। ମୋର୍ ଚ୍ୟାନେଲରେ ଫାର୍ଷ୍ଟ ଟାଇମ୍ ଗୁଟେ ନୂଆ ରେସିପି ବନାମି। ତ ଚାଲୁନ୍, ଆପଣମାନକେ ଦେଖାମି କେନ୍ତା କରି କାଣା ବନାମି ଯେ। ଆଉ ସେଟା ହଉଛେ ଆମର କାଣା କି ସପୁରୀ ପଣସ, ସପୁରୀ ପଣସର ଖଟା ବନାମି। ତ କେନ୍ତା ଲାଗ୍ବା ଆପଣମାନକେ, ଭିଡ଼ିଓ କଣ୍ଟିନ୍ୟୁ ମାନେ ବିନା ସ୍କିପ୍ କରିକିନା ଭିଡ଼ିଓ ଲାଷ୍ଟ ପର୍ଯ୍ୟନ୍ତ ଦେଖବେ। ଆଉ କେନ୍ତା ଲାଗ୍ବା ଯେ କମେଣ୍ଟ କରବେ। ଯଦି ଭଲ୍ ଲାଗ୍ବା ତ ଗୋଟେ ଲାଇକ୍ କରିଦେବେ ଆଉ ଗୋଟେ ସେୟାର କରିଦେବେ। ଆଉ ଚ୍ୟାନେଲରେ ଯିଏ ବି ଗୋଟେ ନୂଆ ଅଛ ତ ପ୍ଲିଜ୍ ଗୋଟେ ସବସ୍କ୍ରାଇବ୍ କରିଦେବେ। ତ ବେଶୀ କଥା ନାଇଁ କୁହେ ନା, ଚାଲୁନ୍ ଜଲ୍ଦି ଜଲ୍ଦି ଭିଡ଼ିଓଟା ଷ୍ଟାର୍ଟ କରିଦେମା। ସୋ ଫ୍ରେଣ୍ଡସ୍, ଆମେ ବନାମା ଏବେ ସପୁରୀ ଖଟା। ତ ସପୁରୀ ଖଟା ବନାବାର୍ ଲାଗି କାଣା କାଣା ସାମଗ୍ରୀ ଦରକାର, ଚାଲୁନ୍ ଆପଣମାନକେ ମୁଇଁ ବତଉଛେଁ। ଫାର୍ଷ୍ଟ ଆମେ ଗୁଟେ ସପୁରୀକେ ଛୋଟିଆ ଛୋଟିଆ ପିସେସ୍ କରିକିନା କାଟି ଦେଇଛେଁ। ତାପରେ ମୁଇଁ ନେଇଛେଁ ଭୃସଙ୍ଗ ପତ୍ର ଆଉ ଆମର ଯେନ୍ ଗୁଣ୍ଡ ମସଲା ଗୁଣ୍ଡ ମାନଙ୍କର ଭିତରୁ ନେଇଛେଁ ହଳଦୀ ପାଉଡର, ଜିରା ପାଉଡର, ଧନିଆ ପାଉଡର ଆଉ ମିର୍ଚା ପାଉଡର। ତାର୍ ସାଙ୍ଗେ ଲୁନ୍ ନେଇଛେଁ ଆଉ ସୋରିଷ ନେଇଛେଁ। ଆଉ ଜିରା ଆଉ ସୋରିଷ ମୁଇଁ ଫୁଟନ୍ ଦେମି। ଜିରା ଆଉ ସୋରିଷ ବଦଲା ଆପଣମାନେ ପଞ୍ଚୁ ଫୁଟନ୍ ବି ଦେଇପାରବେ। ତାପରେ ଅଦା ଆଉ ରସୁଣର ଗୋଟେ ଛେଞ୍ଚା ଦେଇଛେଁ। ତାପରେ ନେଇଛେଁ ମୁଇଁ କାଣା କି ଆମର କର୍ନଫ୍ଲାୱାର ପାଉଡର, ଯେନ୍ଟା କି 1 ଚାମଚ ନେଇଛେଁ। ଜଷ୍ଟ ପାନି ଟିକେ ଦେଇକିନା ସେଟାକେ ପକାମି। ଭିଡ଼ିଓ କଣ୍ଟିନ୍ୟୁ କରୁନ୍, କାର ପରେ କାଣା ପଡ଼ବା, କେନ୍ତା କେନ୍ତା କରମି, କେତେ କାଣା କରମି, ସବୁ ଆପଣମାନେ ଜାନିପାରବେ। ତ ଚାଲୁନ୍ ଷ୍ଟାର୍ଟ କର୍ମା। ସୋ ଫ୍ରେଣ୍ଡସ୍, ଇଟା ମୁଇଁ ଏବେ କିନି ରନ୍ଧାଟା ଷ୍ଟାର୍ଟ କରିଦଉଛେଁ, ମାନେ ଆମର ଯେନ୍ ଖଟା ବନାମି। ତ ଇଟା ତେଲ୍ ପକେଇଥିଲି, ତେଲ୍ ଗରମ ହେଇଗଲା ପରେ ମୁଇଁ ଟିକେ ଫୁଟନ୍ ଦେଇଦେଲି, ଜିରା ଆଉ ସୋରିଷର ଫୁଟନ୍। ଆପଣମାନେ ଚାହିଁଲେ ନିକେ ଇନେ ପଞ୍ଚୁ ଫୁଟନ୍ ବି ଦେଇପାରବେ। ମତେ ଟିକେ ପଞ୍ଚୁ ଫୁଟନ୍ ଭଲ୍ ନାଇଁ ଲାଗେ, ମେଥି ମାନେ ପଡ଼ିଥିସି, ପିତା ପିତା ଲାଗ୍ସି, ତ ହେଥିର୍ ଲାଗି ମୁଇଁ ନାଇଁ ଦିଏ ପଞ୍ଚୁ ଫୁଟନ୍। ସାଧା ଜିରା ଆଉ ସୋରିଷର ଫୁଟନ୍ ଦେଲି, ଆଉ ତାର୍ ସାଙ୍ଗେ ଅଦା ରସୁଣର ଛେଞ୍ଚା ଟିକେ ଦେଇଦେଲି, ଆଉ ଦୁଇ ତିନିଟା ଆମର ଯେନ୍ ଶୁଖା ଲଙ୍କା ତାକେ ପକେଇଦେଲି, ଆର୍ ମସ୍ତ ପୁରା ଟିକେ ଭଲକିନା ଭାଜିଦେଲି। ଆଉ ଭାଜି ଦେଇ ସାରିଲା ପରେ ମୁଇଁ ପକାଲି ଇନେ ସବୁଠାନୁ ବଢ଼ିଆ ଯେନ୍ଟା ଟେଷ୍ଟ ବଢ଼ାସି, ସେଟା ହଉଛେ ଭୃସଙ୍ଗ ପତ୍ର। ତ ମୁଇଁ ଇନେ ଭୃସଙ୍ଗ ପତ୍ର ପକାଲି। ଆମେ ଯେକୌଣସି ଖଟା ବନାମା, ଯାହା ବି କର୍ମା, ଭୃସଙ୍ଗ ପତ୍ର ଟିକେ ଡବଲ୍ ଟେଷ୍ଟ କରସି। ତ ଆପଣମାନେ ଭୃସଙ୍ଗ ପତ୍ରକେ ସ୍କିପ୍ ନାଇଁ କରବେ, ଯଦି ହେବା ସବୁ ଠାନେ, ମାନେ ସବୁ ଖଟା ତରକାରୀ ଯାହା ବି ୟୁଜ୍ କରବେ, ବହୁତ ଭଲ୍ ଲାଗ୍ସି। ତାପରେ ପକେଇଦେଲି ମୁଇଁ ଯେନ୍ ଆମର୍ ସପୁରୀକେ ମସ୍ତ ପୁରା କାଟିଥିଲି ଛୋଟିଆ ଛୋଟିଆ, ପକେଇଦେଲି। ଟିକେ ଓଲଟା ପୋଲଟା କିନା ଭଲ୍ କିନା ଟିକେ ତେଲରେ ଭାଜି ଦେମା। ଆଉ କାଣା, ଭଲ୍ କିନା ଭାଜି ସାରିଲା ପରେ ଇନେ ଆମେ ତାପରେ ଆର୍ କିଛି କିଛି ଜିନିଷ୍ ଏଡ଼୍ କର୍ମା, ଯେନ୍ତା କି ଆମର୍ କାଣା କି ଗୁଣ୍ଡ ମସଲା ମାନେ ବଲ ତ, ହେତେବେଲେ ଯେନ୍ତା ଦେଖେଇଥିଲି, ଜିରା ଗୁଣ୍ଡ, ଧନିଆ ଗୁଣ୍ଡ, ମିର୍ଚା ଗୁଣ୍ଡ, ହଲ୍ଦି ଗୁଣ୍ଡ, ତାପରେ ଲୁଣ୍, ସବୁ ଯାକ ଇନେ ବଢ଼ିଆ କିନା ପୁରା ଏଡ଼୍ କର୍ମା ଆଉ ମସ୍ତ ପୁରା କଷି କଷିକିନା ଭାଜ୍ମା। ଯେହେତୁ ଆମର୍ ଇନେ ଯେନ୍ ଗୁଣ୍ଡ ମସଲା ନାଇଁ ଦେଇଛୁଁ କେଁ, ଟିକେ ଶୁଖା ଶୁଖା ମାନେ ପୋଡ଼ିଯିବା ନା, ତ ଇନେ ଟିକେ ଜଷ୍ଟ ପାଣି ଏଡ଼୍ କର୍ମା, 3-4 ଚାମଚ ଭଲିଆ ଏନ୍ତା ପାଣି ଏଡ଼୍ କର୍ମା ବଢ଼ିଆ କିନା, ଆଉ କସ୍ମା ଯେ କସ୍ମା, ପୁରା ଆଚାର୍ ଭଲିଆ ଢାବି ଢାବି କିନା 5 ମିନିଟ୍ରେ ଥରେ, 2 ମିନିଟ୍ରେ ଥରେ, 3 ମିନିଟ୍ରେ ଥରେ ଏନ୍ତା ଘାଣ୍ଟି ଘାଣ୍ଟିକିନା, ଘାଣ୍ଟି ଘାଣ୍ଟିକିନା ମସ୍ତ ପୁରା ତାକେ କସ୍ମା। ଆର୍ ସେ କସ୍ଲା ଭିତରେ ଆମେ ଇନେ ଯେନ୍ ଆମର୍ କର୍ନଫ୍ଲୋର୍ ଗୁଣ୍ଡ ନେଇଛେଁ, ସେଟା ଟିକେ ପାଣି ଟିକେ ଦେଇକିନା ବଢ଼ିଆ କିନା ଗୋଟେ ମସ୍ତ କିନା ପୁରା ପାଣିରେ ଗୋଳେଇ ଦେଇଥିମା। ତ ହେଇଗଲା ନା ମସ୍ତ। ତାପରେ ସେ ଯେନ୍ କଷି ନି ସାର୍ମା କେ ଆମେ ଯେତେବେଲକେ, ମାନେ ଆମର୍ ଯେନ୍ ସପୁରୀ ପଣସଟା ବଢ଼ିଆ କିନା କଷି ହେଇଯିବା, ପୁରା ସିଝିଯିବା ଯେତେବେଲକେ, ତ ସେତେବେଲକେ କିନି ଆମେ ସେଟାକେ ପକାମା। ମାନେ ଆଘରୁ ନାଇଁ ପକଉଁ, ଯେତେବେଲକେ ହେଇ ଆସିଥିବା ନା, ଲାଷ୍ଟ ଆଡ଼କେ ପକାମା। ଯଦି ଆଘରୁ ପକାମା, କାଣା ହେବା କୁହନ୍ତୁ? ଯେନ୍ ଆଘରୁ ନାଇଁ ପକାମା କେଁ, ତ ସେଟା ନିକେ ଭଲ୍ ନାଇଁ ହୁଏ ନା, ତଲ୍ ଆଡ଼େ ଲାଗିଯାଏସି। ତ ଆଘରୁ ନାଇଁ ପକଉଁ। ଦେଖିପାରୁଥିବେ କେତେ କଷି ହଉଛେ ମସ୍ତ କିନା, ପୁରା ଆଚାର୍ ଭଲିଆ ହେଇଛେ। ଆଉ କେତେ ମାନେ ଭାବି ପାରୁଥିବେ ଆପଣ, ଜାନି ପାରୁଥିବେ କେତେ ଟେଷ୍ଟି ଲାଗୁଥିବା। ବହୁତ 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 ଟେଷ୍ଟି ଲାଗଲା ଏଇଟା ଖାଇଲା ପରେ। ତ ଏଇଟା ଇନେ ଟିକେ ଏବେ ପାଣି ଏଡ଼୍ କର୍ମା, ଯେହେତୁ ଆମର୍ ପୁରା ମସ୍ତ କିନା କଷି ହେଇଯାଇଛେ। ଆଉ ମୁଇଁ ଚିନି ହେତେବେଲେ ନାଇଁ କହିଥିଲି, ମାନେ ଷ୍ଟାର୍ଟିଂରେ ଯେତେବେଲେ ଆପଣମାନକେ ସାମାନ ଦେଖାଲି କାଣା କାଣା ଦରକାର, ଚିନିଟା ଆକ୍ଚୁଆଲି ମୁଇଁ ପୁରାପୁରି ଭୁଲି ଯାଇଥିଲି। ଫାର୍ଷ୍ଟରେ ଗୁଟେ ଜିନିଷ୍ ଭୁଲି ଯାଇଥିଲି, ଶୁଖା ଲଙ୍କା, ଆମର୍ ଯେନ୍ ଫୁଟାଲା ବେଲେ ଦେବାରଟା, ଆଉ ସେକେଣ୍ଡ ଇଟା ଚିନି ଭୁଲି ଯାଇଥିଲି। ତ ତ ଏବେ ମୁଇଁ ଇନେ ଏଡ୍ କରୁଛେଁ, ଏବେ ମନେ ପଡ଼ଲା ବଲ ତ। ଷ୍ଟାର୍ଟିଂରେ ଆପଣମାନକେ କହବାର୍ ଲାଗି ଭୁଲିଗଲି, ବଟ୍ ମୁଇଁ ଇନେ ପକାବାରଟା ନାଇଁ ଭୁଲି। ପକାବାରଟା ଭୁଲି ଯାଇଥିଲେ ତ ଟେଷ୍ଟ ହି ବିଗିଡ଼ି ଯାଇଥିତା। ତ ଟେଷ୍ଟକେ ନାଇଁ ବିଗିଡ଼େଉଁ, ନାଇଁ ବିଗିଡ଼େଇକିନା ମନେ ପଡ଼ଲା ବଲ ତ। ତାପରେ ଚିନି ଚୁନା ଟିକେ, ବେଶୀ ବି ନାଇଁ ପକଉଁ, ବେଶୀ ପକାଲେ ବି ବହୁତ ହି ମିଠା ଲାଗିଯିବା। ତ ଚିନି ବହୁତ ହି ନାଇଁ ପକଉଁ। ଆଉ ଟିକେ ତାପରେ ଚିନି ପକେଇକିନା ମସ୍ତ ଘାଣ୍ଟି ଦେଲି। ତାପରେ ପାଣି ଟିକେ ଦେଇଦେଲି। ଆଉ ଫୁଟିଗଲା ସେଟା, ଫୁଟିଗଲା, ପ୍ରାୟ ଏଇଟା ହେଇଗଲା ସପୁରୀ ପଣସ। ତାପରେ ଇନେ ସେ ଯେନ୍ ଗୁଲିକିନା ରଖିଥିଲି ଆମର ଯେନ୍ କର୍ଣ୍ଣଫ୍ଲାୱାର ଗୁଣ୍ଡ, ସେଟାକେ ଟିକେ ପକେଇଦେଲି ବଢ଼ିଆ କିନା, ବଢ଼ିଆ କିନା ମିକ୍ସ କରିଦେଲି। ଆଉ ଭଲ୍ କିନା ପୁରା ଟିକେ ସିଝଲା ଭଳିଆ ଘାଣ୍ଟଲି, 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 ପୁରା ଘାଣ୍ଟୁଥିଲି ନା, ସେଥି ଟିକେ ମିକ୍ସ କରୁଥିଲି। ଯଦି ନାଇଁ ମିକ୍ସ କଲେ ତଲ୍ ଆଡ଼ୁ ଲାଗିଯିବା। ତ ଦେଖିପାରୁଥିବେ କେତେ ସୁନ୍ଦର ଆମର ସପୁରୀ ପଣସ ଖଟା ହେଇଛେ। ତ ଚାଲୁନ୍, ମସ୍ତ ମସ୍ତ ଖଟା ଅରୁଆ ଭାତ ସାଙ୍ଗେ ଏନ୍ଜୟ କରୁନ୍। ଶ୍ରାବଣ ମାସେ ତ ନିଶ୍ଚୟ ଅରୁଆ ଭାତ ହଉଥିବା ସମସ୍ତଙ୍କର ଘରେ, ଆଉ ଅରୁଆ ଭାତ ସାଙ୍ଗେ ଖଟା ନାଇଁ ହେଲେ ମଜା ନାଇଁ ଆସେ। ତ ଚାଲୁନ୍, ଏନ୍ଜୟ କରୁନ୍ ଖଟାକେ। ଆଉ ହେ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ ସମସ୍ତଙ୍କେ। ଆଉ ଏଇଟା କିନି ମୁଇଁ ଏଇ ଛାତ ଉପରେ ଆଡ଼େ ଟିକେ ଯାଉଛେଁ, ଟିକେ ଯାଉଛେଁ ମାନେ ସେ କପଡ଼ା ଲତା କିନି ସକାଲେ ଶୁଖେଇଥିଲି କିନି, ତ ଏଇଟା ଆଣବାର୍ ଲାଗି ଆସିଛେଁ। କପଡ଼ା ଲତାର ଜାତି ଗତି ନେ ନା। ବେଲେ କାଣା ହେଲା କି ସକାଲେ ଶୁଖେଇଥିଲି, ଖୁବ୍ ଜୋରସେ ଖରା କରୁଥିଲା। ଫେର୍ ସେ ନେଇକି ଖରା ବେଳେ କେତେ 12 କି 12:30 ଏନ୍ତା ହେଇଥିଲା, 12 ବାଜିଥିଲା, ହଁ, 12 ବାଜିଥିଲା। ଖୁବ୍ ଜୋରସେ ବର୍ଷା ହେଇଗଲା। ମୁଇଁ ତ ନାଇଁ ଜାନିପାରିଲି ଭିତରେ ଥିଲି କି ନାଇଁ, ପାଗ ଠକିଦେଲା ହଏ। ତ ଏଟା ପଡ଼ିଯାଇଛେ ଅଧା କପଡ଼ା ଲତା, ଅଧା ଠିକ୍ ଠାକ୍ ଅଛେ ବଲ ତ। ବର୍ଷାରେ ମୁଇଁ ନାଇଁ ଘିଚି ଆସି ନା, 12 ବାଜିଲା, ମୁଇଁ ଜାନି ବି ନାଇଁ ପାରି ଆକ୍ଚୁଆଲି ଭିତରେ ଥିଲେ ନି। ଆମର ଯେନ୍ ଘର ଭିତରେ କି ନି, ଏ ପଡ଼ିଯିବୁ ଚାଲିଆଡ଼େ। କେତେ ଦୁଷ୍ଟ ମୋର୍ ଛୁଆ ନେ କୁହନା। ତ ଆମର୍ ରୁମ୍ ଭିତରେ ଥିଲେ କିନି ଜଣା ନି ପଡ଼େ, ବର୍ଷା ହେଲା କି ନାଇଁ ହେଲା କିଛି ଜଣା ନି ପଡ଼େ କିନି। ତ ନାଇଁ ଆସିର୍ ନା ମୁଇଁ। ତ ହେଟା ଗୁଟେ ଗୁଟେ ପଡ଼ିଯାଇଛେ ତଲେ କିନି, ଭଲ୍ ନାଇଁ ନା। ଗୁଟେ ଗୁଟେ ଶୁଖିଛେ ବଲ ତ ଭଲ୍ କିନା। ମାନେ, ହଁ, 10 ମିନିଟ୍ ଭଲିଆ ଟିକେ ବର୍ଷା ହେଲା, ଆଉ ତାପରେ ଫେର୍ ଘାଏ ଖରା ଜୋରସେ କଲା। ତ ହେଟା ଆଉ ପ୍ରାଚୀ ବେଟା ହେବାରେ ଡୁଙ୍ଗି ଯାଉଥିଲା କିନି, ହେଟା ତଲକେ ଦେଖୁଥିଲା କିନି, ପଡ଼ିଯିବୁ, ପଡ଼ିଯିବୁ ବୋଲୁଥିଲି। ଏତେ ଦୁଷ୍ଟ, ଏତେ ଦୁଷ୍ଟ, ଏତେ ଦୁଷ୍ଟ, ବାପରେ, ନାଇଁ କୁହନ୍ ନା। ଆରୁ ଯେନ୍ ଉତ୍ପାତ ହଉଛେ, ନାଇଁ ନର୍ଦି ବୁଲ। ଛାତ ଉପରକେ ଆଇଲା ପଚ୍ ପଚ୍ ପଲେଇ ଆଇଲା, ମୁଇଁ ବି ଯିମି ବୋଲିକିନି। ଆଜି ଶୋଇଥିଲି, ମତେ ଇ ପାଖେ ଚାବି ଦେଲା ଯେ ପୁରା ନାଇଁ କୁହନ୍ ନା, ଫୁଲି ଯାଇছি। ଶୋଇଥିଲି ଏନ୍ତା, ସେ 2-3 ବଜେ ବାଟେ ଶୋଇଥିଲି ଏନ୍ତା, ଚାବି ଦେଲା, ଜଲି ଯାଉଛେ ପୁରା। ଏତେ ଉତ୍ପାତ, ଏତେ ଦୁଷ୍ଟ ମୋର୍ ଛୁଆ। ନାଇଁ କୁହନ୍ ନା, ମୋର୍ ଛୁଆର୍ ବଲିଆ ଛୁଆ ଦୁନିଆ ନେ ନି ଥିବା ବସି। ଖୁବ୍ ଉତ୍ପାତ ପୁରା। ବୁଝୁଛ? ଏଇ ଆମରଟା ଆଜି ନିକେ ଆମର୍ ଘରେ ଏଇଟା ଦୁଇଟା ଛେଲି ଦୁଇଟା କିଣା ହେଇଛେ କିନି, ସିଆଡ଼େ ପଲେଇଲାନ। ରହୁନ, ଆପଣମାନକେ ମୁଇଁ ଦେଖଉଛେଁ, ହେ ବାଟେ ଚରବାର୍ ଲାଗି ଯାଇଛେ ଯେ। ବ୍ୟାକ୍ କ୍ୟାମେରାରେ ଦେଖଉଛେଁ, ହଁ। ଦୁଇଟା ଛେଳି ଆନି ଯାଇଛେ ଏଇଟା ମୋର୍ ମା। କେତେ ଛୋଟିଆ ଦିଶୁଛେ, ଜଣା ତ ନାଇଁ ପଡ଼ବାର୍ ବଲ ତ, ମାନେ ଦୂର୍ କି ନାଇଁ। ଦୂର୍ ଦେଖୁନ୍, ଦେଖି ପାରୁଥିବେ କେତେ ସୁନ୍ଦର ଦିଶୁଛେ ନା, ପୁରା ଗ୍ରୀନି ଗ୍ରୀନି। ଦେଖୁନ୍, ଉପରକେ ଦେଖୁନ୍। ତ ଫ୍ରେଣ୍ଡସ୍, ଇଟା ଆପଣମାନେ ଦେଖିପାରୁଥିବେ, ମୁଇଁ ଯେନ୍ ତଲେ ତଲେ ପଡ଼ିଥିଲା ସବୁ କପଡ଼ା ଲତା ମାନେ, ମାନେ ବର୍ଷା ହେଲା, ମୁଇଁ ଯେନ୍ତା ନି କହିଲି ଖରାବେଳେ ବର୍ଷା ହେଇଗଲା, ଜାଣି ନି ପାରି ବୋଲିକିନା, ତ ଅଧା କପଡ଼ା ଇଟା ଅବସ୍ଥା ହେଇଯାଇଥିଲା ତଲେ ପଡ଼ିକିନା। ତ ସେଟାକେ ବେଟି ବୁଟା କିନା ମୁଇଁ ମାନେ ଆମର୍ ବାଲକୁନି ଆଡ଼େ ପକେଇଦେଲି, ମାନେ ତଲେ ନି ପକେଇଲି, ସେ ଖଟ୍ ଥିଲା ନା, ତ ସେ ଖଟ୍ରେ ଯାଇକିନା ପଡ଼ଲା, ତ ସେଟା ପକେଇଦେଲି। ଆଉ ତାପରେ ଯେନ୍ କପଡ଼ା ଲତା ଇଟା ଭଲ୍ ଥିଲା, ସବୁ ନଉଛେଁ, ଏବେ ସାଇଜ୍ ସାଇଜ୍ କରିଦଉଛେଁ, ଆର୍ ସାଇଜ୍ କରିକିନା ଏକା ଏଟା ନେଇଯିମି। ଆଉ ବହୁତ ଭଲ୍ ଭାବେ ଶୁଖି ବି ଯାଇଛେ, ମାନେ ହେଇ 5-10 ମିନିଟ୍ ଏନ୍ତା ଟିକେ ବର୍ଷା କଲା, ଆଉ ତାପରେ ମାନେ ବହୁତ ଜୋରସେ ଫେର୍ ଥରେ ଖରା କଲା। ତ ଏଇଟା ଖରା କଲା ବେଲକେ ବହୁତ ହି ଭଲ୍ କିନା ଶୁଖି ଯାଇଛେ। ତ ଇଟାକେ ମୁଇଁ ସାଇଜ୍ ସାଇଜ୍ କରିକିନା ନେଇଯାଏସି ନା ଭାବଲି, ଆଉ ଫେର୍ ଥରେ ସାଇଜ୍ କରିଦେଲି ସବୁ କପଡ଼ା ଲତାକେ, ଆଉ ସାଇଜ୍ କରିକିନା ଏଇଟା ଫେର୍ ନେଇକିନା ଘରକେ ଯାଉଛେଁ। ତ ସାଇଜ୍ କରିକିନା ଯେତେବେଲେ ମୁଇଁ କପଡ଼ା ନି କାଢ଼ଲା ବେଲେ ସାଇଜ୍ କରିକିନା ନି ଗଲେ ଆକ୍ଚୁଆଲି ଭଲ୍, ଆରାମସେ ସାଇଜ୍ କରିକିନା ନେଇକିନା ରଖିଦେବ। ଫେର୍ ଇଟା ଗୋଟେ ନେବ, ଘରେ ଗୋଟେ ରହେବ, ରହେଲେ ହେଟା ରହିଯାଏ ସିନା, ସାଇଜ୍ ବି ନାଇଁ କରି ହୁଏ। ତ ଇଟା ଦେଖିପାରୁଥିବେ ପାଗଟା କେନ୍ତା ହେଇଛେ, ମାନେ ବର୍ଷା ବହୁତଟେ ହେବାର୍ ସମ୍ଭାବନା ଅଛେ। ବର୍ଷା ହେବା କି ନାଇଁ ହେବା ଯେ ମୁଇଁ ବି ନାଇଁ ଜାନେ।